ହାଏ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛନ୍ ସମସ୍ତେ? ସମସ୍ତେ ଭଲ୍ ଥିବେ ବୋଲି ମୋର୍ ଆଶା। ଆଉ ଭଲରେ ରହ। ତ ଆଜି ଇଟା ଆମେ ଗାଧି ଆସିଛୁଁ ଆମର୍ ଜୋର୍‌କେ, ଆରୁ ଏ ଭିଡିଓଟା ବନଉଛୁଁ। କାଁ କରି ଜୋର୍‌କେ ଆସିଛୁଁ ମାନେ, ଘରେ ତ ସପ୍ଲାଇ ପାଣି ଏକା ଲାଗିଛେ ଯେ, ହେଲେ ଟିକେ ବୁଡ଼ି ବୁଡ଼ି ଗାଧବାର୍ ଲାଗି ଭଲ୍ ଲାଗ୍ସି, ସେଥିର୍ ଲାଗି ଏକା ଜୋର୍‌କେ ଆସିଛୁଁ। ଆଉ କପଡ଼ା ବି ଟିକେ ଧୋଇବାର୍ ଥିଲା, ତ ସେଥିର୍ ଲାଗି ଜୋର୍‌କେ ଆସିଛୁଁ ଆମେ। ଦେଖୁନ୍, ଇଟା ଆମର୍ ଜୋର୍ ଏ, ଦେଖେଇ ଦଉଛେଁ ଆପଣମାନକେ। ଇଟା ଜୋର୍, ଇଟା ଆମର୍ ବାବୁ ବସିଛେ ଗାଡ଼ିରେ। ହାଏ କରିଦେ ଟିକେ, ହାଏ କରିଦେ। ଏଇଟା ଦେଖୁନ୍, ଇଟା ଆମର୍ ଜୋର୍‌ର ସିନ୍ ଏ। ତ ଇଆଡ଼େ ଦେଖୁନ୍, ଇଟା ଆମର୍ ଜଙ୍ଗଲ, ଇଟା ଜଙ୍ଗଲ ଲାଗିକରି ଅଛେ। ଇଟା ହଉଛେ ଆମର୍ କୁଟରା ଡଙ୍ଗର ବୋଲି କହେସନ୍ ଇଟା। ଆଉ ଏଇ ରୋଡଟା ଯେନ୍ଟା ଯେ ଆମର୍ ଘର୍ ଆଡୁ ଆସୁଛେ। ଆରୁ ଇଆଡ଼େ ଯେନ୍ଟା ଯେ ଆମର୍ ମେଗା ପଏଣ୍ଟକେ ଯାଇଛେ ଇଟା। ଠିକ୍ ଅଛେ ସାଙ୍ଗମାନେ, ଆଜି ଲାଗି ଏତ୍କି ଏକା। ଆର ଭିଡିଓରେ ଭେଟ୍ ହେବା ଆଉ। ନମସ୍କାର।